ତ ହ୍ୟାଲୋ ଏଭ୍ରିୱାନ୍, ସ୍ୱାଗତ କରୁଛେଁ ଆର୍ ଗୁଟେ ମୋର୍ ନ୍ୟୁ ବ୍ଲଗ୍‌କେ। ଆଶା କରୁଛେଁ ସବୁ ଲୋକ୍ ଭଲ୍ ନେ ଥିବ। କାଏଁ ଯେ ଆଜି ହରବର୍ ନେ ବୋଲେ ବ୍ଲଗ୍ ବନଉଛେଁ, କାଏଁ ଯେ ଆଜି ଆମର୍ ଟିକଲି ରାନୀର ବାର୍ଥଡେ ଏ। ତ ମୁଇଁ ଫାଷ୍ଟ ପଲେଇ ଆଇଲି ଇଟା ଜୁନାଗଡ଼କେ ଏମ୍ ରାମପୁର ଯିବାର୍ ଲାଗି। ତ ପହେଲା ଇଟା ଦେଖୁଥିବ, ରାଜେଶ କମ୍ପ୍ୟୁଟର ଲଗେ ଅଛେଁ। ତ ବ୍ୟାନର ବନା ହଉଛେ ଆମର୍, ଯେନ୍ ବାର୍ଥଡେ ଗାର୍ଲର, ଆମର୍ ଟିକଲି ରାନୀର ବାର୍ଥଡେ ଅଛେ ଯେ ବ୍ୟାନର ବନା ହଉଛେ। ତ ମୁଇଁ ଏମ୍ ରାମପୁର ଯାଉଛେଁ। ତ ଫାଇନାଲି ଦେଖୁଥିବ, ଇଟା ଆମର୍ ଯେନ୍ ଦା, ରାଜେଶ ଦା ଇଟା ଏଡିଟିଂ କରିଦଉଛନ୍। ତ ଇଟା ଦେଖୁଥିବ, ତାର୍ ଫଟୋ ଫୁଟା ମାନେ ସବୁ ଦେଇକିନା ମୁଇଁ ଇଟା ବତଉଛେ କେନ୍ତା କାଣା କାଣା ନେଇକିରା ଏଡିଟ୍ କରବ ବୋଲିକିନା। ତ ହଠାତ୍ ନେ ଇଟା ବ୍ଲଗ୍‌ଟା ଷ୍ଟାର୍ଟ କରିଦେଲି, କାଏଁ ଯେ ଭଏସ୍ ଓଭର ବି ଦେଇ ନି ପାରିଲି, ହେଲୋ କହି ନି ପାରିଲି ନା, ହେଥିଲାଗି ଇଟା ଭଏସ୍ ଓଭର ଦେଇ ଦଉଛେ। ଆଉ ଦେଖୁଥିବ, ଇଟା ଆମର ଏଡିଟିଂ ଚାଲୁଛି। ଆଉ ଗୁଟେ ଗୁଟେ ଜିନିଷ୍ ଡିଟେଲିଂ ହିସାବ ନେ ମସ୍ତ କିନା କରୁଛନ୍। ଯେ ବି ବ୍ୟାନର ଜଲ୍ଦି ବନାବା ଲାଗି ଚାହୁଁଛ, ଶୀଘ୍ର ବନାବା ଲାଗି ଚାହୁଁଛ ବୋଲେ ରାଜେଶ କମ୍ପ୍ୟୁଟରକେ ପଲେଇ ଆବ। ତ ଦେଖୁଥିବ, କେଡ଼େ ବଡ଼ ମେସିନ୍ ଅଛେ ତାକର୍ ବେଲେ, ପ୍ରିଣ୍ଟିଂ ମେସିନ୍। ତ ସେଥିନେ ଛନେ କେନା 5 ମିନିଟ୍ ଭିତରେ ରେଡ଼ି ହେଇଯାଉଛେ ନା, 5 ମିନିଟ୍ ବେଶୀ ବୋଲିଦେଲି। ତ ଫାଇନାଲି ଦେଖୁଥିବ, ଇଟା ଆମରଟା ରେଡ଼ି ହେଇଗଲା ନା, ଦେଖ, ଅଧା ପରସେଣ୍ଟ ରେଡ଼ି ହେଇଗଲା ନା। ଦେଖତେ ଦେଖତେ କେ ମୁଇଁ ଯେନ୍ତା ଜୁନାଗଡ଼ ଆଇଲି, ହେନ୍ତା ରାଜେଶ କମ୍ପ୍ୟୁଟରକେ ଆଇଲି। ତ ଦେଖୁଥିବ, ମୋର୍ ବ୍ୟାନରଟା ପୁରା ରେଡ଼ି ହେଇଗଲା। ତ ଆମର୍ ଟିକଲି ରାନୀର ଫଟୋ ଦେଖୁଥିବ, ତମକେ ଦେଖୁଛେଁ। ତ ଇଟା ଦେଖୁଥିବ, ବ୍ୟାନରଟା କେନ୍ତା ହେଇଛେ କମେଣ୍ଟ ନେ କହେବ। ପୁରା ମସ୍ତ କରିଛନ୍, ବେଶୀ ଟାଇମ୍ ବି ନାଇଁ ଲାଗି, ଛନେକ୍ ନେ ହେଇଗଲା। ଆର୍ ଯେ ବି ଜୁନାଗଡ଼କେ ବ୍ୟାନର ବନାବା ଲାଗି ଆସୁଛ, ତ ରାଜେଶ କମ୍ପ୍ୟୁଟର ନିକେ ଆସବ, ମସ୍ତ କିନା ବନେଇଦେବେ। ତ ଚାଲ ଦେଖମା ଆଗକେ କାଣା ଅଛେ, ବ୍ଲଗ୍‌କେ ଗୋଟେ ଲାଇକ୍ କର। ଫାଇନାଲି ଆମେ ଜୁନାଗଡ଼ର ସାମାନ ପତ୍ର କିଣାକୁଣି କରିକିନା ଫେର୍ ଭବାନୀପାଟଣା ନେ ଅଟକଲୁ। ଭବାନୀପାଟଣା ନେ ଅଟକିକିନା ମାନେ ସାମାନ ପତ୍ର କିଣଲୁ। ଆଉ କାଣା କହେମି, ତାପରେ ଇଟା ପାଖାପାଖି ହେଲାନା, ରାମପୁର ପାଖାପାଖି। ଇଆଡ଼କେ ଦେଖୁଥିବ, ଇଆଡ଼କେ ଧାନ ବି ବୁନି ଦେଲାନା, ଦେଖୁଥିବ, ପଲା ମାନେ ବି ରୁପି ଦେଲାନା। ଆଉ ଇଆଡ଼କେ ଦେଖ, ଆମର ମଜା ଠିଆ ଉଠିଛେ। ଆର୍ ଏଛନକା ଯିମା, ସେନକେ ଡାଇରେକ୍ଟ ଯିମା ନା, ଆରୁ ଲେଟ୍ ନି କରନା। ଦେଖୁଥିବ, ଏନ୍ତା ଭିଉ ଦେଖ, ଭିଉ ଚେକ୍ କର, ପୁରା ପାହାଡ଼ ଆର୍ ସେ ଭିଉ ଖତରନାକ ଅଛେ। ତ ଏଛନକା ଇଟା କେନ୍ ଜାଗା ଯେ ମୁଇଁ ବି ନି ଜାନେ। ହେଲେ କାଁ କରବ, ରାସ୍ତା ନାଇଁ, ଟିକେ ଅଟକଲୁ, ରେଷ୍ଟ ଟିକେ କଲୁ। ମାନେ ବେଶୀ ବେଲ୍ ତ ଲଙ୍ଗ ଟ୍ରିପ୍ କରୁଛୁ ମାନେ, ହେଥିର୍ ଲାଗି। ତ ଚାଲ, ସେନକେ ପହଞ୍ଚିକିନା ଦେଖାମି ଆର୍ କାଣା ହଉଛେ ଯେ, ତମ ବ୍ଲଗ୍ ନ କଣ୍ଟିନ୍ୟୁ ରହ। ବାକି ଜିନିଷ୍ ତ ଦେଖେଇ ନାଇଁ ପାରଲି, ଯେନ୍ଟା ଗିଫ୍ଟ ଫିଫ୍ଟ ମାନେ କିଣବାଟା ଦେଖେଇ ନାଇଁ ପାରଲି, ଘରକେ ଗଲେ ଦେଖାମି। ତ ଚାଲ, ଯୁଁ ଆଗକେ ଦେଖମା କାଣା ହଉଛେ। ତ ଫାଇନାଲି ଦେଖୁଥିବ, ମୁଇଁ ପହଞ୍ଚି ଗଲି ନା ମୋର୍ ଶ୍ୱଶୁର ଘର ଏମ୍ ରାମପୁରକେ। ତ ଇଟା ଆମର୍ ଡେକୋରେସନ୍, ବାର୍ଥଡେର ଡେକୋରେସନ୍ ଚାଲୁଛେ। ଇଟା ଦେଖୁଥିବ, ମୋର୍ ସାନ ଶଲା ମନୁ, ତ ସେମାନେ ଦେଖେଇ ହଉଛନ୍। ଆଉ ଇଆଡ଼କେ ଦେଖୁଥିବ, ଆମର ଯେନ୍ ବଡ଼ ଶଲା ଚନ୍ଦନ, ସିଆଡ଼କେ ମିଟୁ ଅଛେ, ମୋର୍ ଶାଲୀ। ଇଟା ଆମର ଦେଖୁଥିବ ସଡ଼ୁ ଭାଇ। ଆଉ ଇଟା ଡେକୋରେସନ୍ ଚାଲିଛେ। ତ ଫାଇନାଲି ଦେଖୁଥିବ, ଆମର ବାର୍ଥଡେ ଗାର୍ଲ ଟିକଲି ରାନୀ, ଯେନ୍ ମୋର୍ ଝିଅ, ଦେଖୁଥିବ, ଆସିଗଲା। ତ ରେଡ଼ି ହେଇଛେ, ଦେଖୁଥିବ, ମୁଇଁ ଯେନ୍ ଡ୍ରେସ୍ କିଣି ଦେଇଥିଲି, ହେଟା ପିନ୍ଧିଛେ। ଆଉ ଦେଖୁଥିବ, କେନ୍ତା ବଢ଼ିଆ ଦିଶୁଛେ ଆର୍ କ୍ୟୁଟ୍ ଦିଶୁଛେ। ବାର୍ଥଡେ ଗାର୍ଲ ଲାଗି ଟିକେ ୱିଶେସ୍ କରିଦେବ, କମେଣ୍ଟ ନେ କହେବ। ତ ଫାଇନାଲି ଦେଖୁଥିବ, ଆମର କେକ୍‌ଟା ବି ରେଡ଼ି ହେଇଗଲା। ଇନେ ଲେଖା ହେଇଛେ ଟିକଲି ରାନୀ, ଆର୍ ତାର୍ ଅସଲ ନାଁ ଗାୟତ୍ରୀ ବୋଲିକରି ଦେଖୁଥିବ। ଗାୟତ୍ରୀ ଏ ତାର୍ ଅସଲ ନାଁ, ତ ଆମେ ଟିକଲି ଟିକଲି ବୋଲିକିନା ଆଗରୁ ଏକା କହୁଥିଲୁ ନା ସବୁ ଲୋକ୍। ତ ଏଇଟା ଦେଖୁଥିବ, ପୁରା ଫୁଲ୍ ଫ୍ୟାମିଲି ମୋର୍ ଶ୍ୱଶୁର ଘର ସବୁ। ଏଇଟା ମୋର୍ ବାପା ମା ଦେଖୁଥିବ। ଦେଖୁଥିବ, ଏଇଟା ଯେନ୍ ଟିକଲି ରାନୀର ତାର୍ ମା, ମୋର୍ ମଝିଆ ଶାଲୀ, ଏଇଟା ଆମର ସଡ଼ୁ ଭାଇ, ତାକର ହଜବେଣ୍ଡ, ଯିଏ କି ଦେଖୁଥିବ। ତ ବାକି ସବୁ ଏଇଟା ରେଡ଼ି କରୁଛନ୍, ଏଛନକା କରାହବା, ସେଲିବ୍ରେସନ୍ କରାହବା। ଆର୍ ସେଲିବ୍ରେସନ୍ ଦେଖୁଥିବ କେନ୍ତା ନାପରେ ହଉଛେ କାଣା ନାଇଁ। ତ ବେଶୀ ଧୁମଧାମ କରି ନାଇଁ କରିନା, କାଏଁ ନା ଏନ୍ତା କିଛି ପ୍ରୋବ୍ଲେମ୍ ଥିଲା ଆଖେ ପାଖେ, ତ ହେଥିଲାଗି କିଛି ଏନ୍ତା ବଡ଼ କରି ନାଇଁ କରିପାରିନା। ତ ଏଠି ଦେଖୁଥିବ, ଆମର ଟିକଲି ରାନୀ କାନ୍ଦି କାନ୍ଦି ବେହାଲ, କାଏଁ ନା ଏବେ ଉଠେଇଦେଲେ। ତ ଫାଇନାଲି ଦେଖୁଥିବ, ଦୁଇ ଲୋକର ଏବେ ଚାଲୁଛେ। ମୁଇଁ କାଏଁ ନା ସୁଟ୍ ନାଇଁ କରିପାରିଲି କେକ୍ କଟିଂ ବେଲକେ, ତ ଏଇଟା ଯେନ୍ ଯେନ୍ ପାର୍ଟ ମାନେ ମୋର୍ ପାଖେ ଥିଲା ସର୍ଟ ନା, ସେଟା ଦେଇ ଦଉଛେଁ। ଦେଖୁଥିବ, ଏଇଟା କେକ୍ କଟିଂ ଟାଇମ୍‌ରଟା ଖଣେ ଖଣେ ଥିଲା ମୋର୍ ପାଖେ, ତ ଏଇଟା ଆଡ଼୍ କରିକିନା ଦେଇ ଦଉଛେଁ। ତ ଏଇ ତିନ୍ ଫ୍ୟାମିଲି ଦେଖୁଥିବ। ତ ଫ୍ୟାମିଲି ଲାଗି ଟିକେ କମେଣ୍ଟ କରବ ଆରୁ ମୋର୍ ଟିକଲି ରାନୀ ଲାଗି ଟିକେ ୱିଶେସ୍ କରିଦେବ, ଯେନ୍ଟା କି ବନ୍ଦାପନା ଟିକେ ଚାଲୁଛେ। ପୂଜା ପୁଜି ସରିଲେ କେନା ଏବେ କେକ୍ କଟିଂ ହେବା। କେକ୍ କଟିଂ ହେଲେ ତାପରେ ଦେଖାମି କାଣା ହଉଛେ ଯେ। ଏଟା ଦେଖୁଥିବ ପୁରା, ଆଉ କାଣା କହେମି ତା। ତ ଫାଇନାଲି ଦେଖୁଥିବ, କେକ୍ କଟିଂ ସରିଗଲା। ଆଉ ଏଛନକା କେକ୍ ଖୁଆ ଖୁଇ ଚାଲୁଛନ୍। ଆମର ଟିକଲି ରାନୀ ଖୁଆଇ ଦେଲେ, କାନ୍ଦି ପକଉଛନ୍ ଟିକେ। ତ ଇଆଡ଼କେ ଦେଖୁଥିବ, ସବୁ ଲୋକ୍ କେକ୍ ଖୁଆ ଖୁଇ ହଉଛନ୍। ଆଉ ସେଲିବ୍ରେସନ୍ ଚାଲିଛେ। ତୁମେ ଦେଖ, ଏଇଟା ଯେତେକ ଆମର ଫ୍ୟାମିଲି ମେମ୍ବର ମାନେ ଅଛନ୍, ସବୁ ଏଇଟା ସେଲିବ୍ରେସନ୍ ଅଛନ୍। ଆଉ ଏଇଟା ଟିକେ ଏଇଟା ମତେ ଟିକଲିର ମା ଟିକେ କେକ୍ ଖୁଆଇ ଦେଲେ। ଆର୍ ବାକି ଦେଖୁଥିବ, କେକ୍ ଖୁଆଇ ଦେଲା ପରେ ମୋର୍ ହାଲତ ଆଉ କାଣା କହେମି ତା। ତ ଏଛନକା ଦେଖୁଥିବ, ଟିକଲି କାନ୍ଦି ଦେଲା, ତ ଥିଲେ ତାର୍ ଟିକେ ଏବେ ତାକର୍ ବାପା ଧରଲେ। ଆଉ ଏଛନକା ଦେଖ, ସବକେ ଏଇଟା କେକ୍ ଦିଆହେବା, ଯେତେ ଏଡ଼ି ତେଡ଼ି ମାନେ ଆସିଥିଲେ। ତ ଚାଲ, ତମେ ବ୍ଲଗ୍ ନ କଣ୍ଟିନ୍ୟୁ ରହ, ଆଗକେ ଦେଖମା କାଣା ଅଛି। ଭିଡ଼ିଓ କଲ୍ ନା ଅଛି କେଁ? ହେଁ? ତ ଫାଇନାଲି ଦେଖୁଥିବ, ମନି ବି ଆମକେ ବ୍ଲଗ୍ ନେ ଆଡ୍ କରିଦେଇଛେ, କାହିଁକି ନା ଭିଡ଼ିଓ କଲ୍ କରିଥିଲା। ମନି ତ ଆସି ନି ପାରେ, ତମେ ତ ଜାନିଛ ଯେ ହିସାବ ନା ସେ ପ୍ରେଗନେଣ୍ଟ ଅଛେ, ତ ହେଥିର୍ ଲାଗି ଆସି ନି ପାରଲା, କାହିଁକି ନା ଗାଡ଼ି ବସବା ଲାଗି ତାର ମୁସ୍କିଲ ହେଇଯିବା। ତ ହେଥିର୍ ଲାଗି ଦେଖୁଥିବ, ଏଟା ସେଲିବ୍ରେସନ୍ ଚାଲିଛେ। ତ ସେଲିବ୍ରେସନ୍ଟା କେନ୍ତା ହଉଛେ, କେନ୍ ନାପରେ ହଉଛେ, ଟିକେ କମେଣ୍ଟ କରିଦେବ। ଆରୁ ଟିକଲି ରାନୀକେ ବାର୍ଥଡେ ୱିଶ୍ କରିଦେବ, ହ୍ୟାପି ବାର୍ଥଡେ ବୋଲିକିନା, ଯେ ଯେ ମୋର୍ ସବସ୍କ୍ରାଇବର ମାନେ ଅଛନ୍। ତ ଚାଲ ଦେଖମା ଆଗକେ କାଣା କାଣା ହଉଛେ, ବ୍ଲଗ୍ ନେ କଣ୍ଟିନ୍ୟୁ ରୁହ। ତ ଫାଇନାଲି ଦେଖୁଥିବ, ଏଇଟା ଆମର ମଝିଆ ଭାଇ ଟିକଲି ରାନୀକେ ଗିଫ୍ଟ ଦେଇଛନ୍। ତ ବେଶୀ ବଡ଼ ଗିଫ୍ଟ ବି ନାଇଁ ଦିନା, କାଏଁ ନା ଆମେ ତ ବୋଲେ ହରବର ନେ ପଲେଇ କିନି ଗିଫ୍ଟ ସଜେସନ୍ ନାଇଁ କରି ପାରଲୁ ନା। ଆଉ ଯେନ୍ଟା ଡ୍ରେସ୍ ପତର ସେନ୍ଟା ଆନବାର ଥିଲା, ଆନିଦେଲୁ ବ୍ୟାନର ବନେଇକିନା। ଆଉ ବାକି ଦେଖୁଥିବ, ସବୁ ଏଇଟା କେକ୍ ଖୁଆ ଖୁଇ ହଉଛନ୍, ବାକି ସେଲିବ୍ରେସନ୍ ଚାଲିଛେ। ତାର ଅଛନ୍ କେ ଦେଖ। ଆଉ ଚାଲ, ଆଗକେ ଏଇଟା ଡ୍ୟାନ୍ସ ଟିକେ ଦେଖ, ତମେ ବ୍ଲଗ୍ ନେ କଣ୍ଟିନ୍ୟୁ କର। ତ ଫାଇନାଲି ଦେଖୁଥିବ, ଡ୍ୟାନ୍ସ ସରଲା ପରେ ଏଇଟା ଆମର ଯେତେ କିଡ଼କି ତିଡ଼କି ସବକେ କେକ୍ କୁକା ଦେଇକିନା, ମିଠା ମୁଠି ଦେଇକିନା ଏଇଟା ସବକେ ବସେଇ ଦେଲୁ। ଆଉ ବାକି ସବୁ ବି ଖାଉଛନ୍। ଆଉ ଇଆଡ଼କେ ଦେଖୁଥିବ, ମତେ ବି ଆମର ମଝିଆକେ ବି ଧରେଇ ଦେଲେ, ମତେ ବି ଧରେଇ ଦେଇଛନ୍। ଆଉ ବାକି ସବୁ ଖାଉଛନ୍। ସିଆଡ଼କେ ଦେଖୁଥିବ, ଆମର ଟିକଲି ଡ୍ୟାନ୍ସ ନାଇଁ ସରବାର୍ ତା, ସେ ଡ୍ୟାନ୍ସ ଏକା କରୁଛେ ନା। ସେ ଗୋଟେ ଷ୍ଟେପ୍ ଏକା ଜାନିଛେ, ଆର୍ ମୁଇଁ ଧରିଦେଲେ କାନ୍ଦୁଛି ଖାଲି। ଦେଖୁଥିବ, ସେ ଗୋଟେ ଷ୍ଟେପ୍ ଏକା। ତ ଦେଖୁଥିବ, ଏଇଟା ସବୁ କାର୍ଯ୍ୟକ୍ରମ ଚାଲିଛେ। ତ ଚାଲ। ତ ଫାଇନାଲି ଦେଖୁଥିବ, ଏଇଟା ଆମେ ଭବାନୀପାଟଣା ପଲେଇ ଆଇଲୁ ନା, କାଏଁ ନା କାଲି ବେଶୀ ସେଲିବ୍ରେସନ୍ କଲେ ଆର୍ ଭିଡ଼ିଓ ନାଇଁ ବନେଇ ପାରଲୁ ନା। ତ ଭବାନୀପାଟଣା ଆସିଛୁ ଆର୍ ମାଣିକେଶ୍ୱରୀ ମା'କେ ଦର୍ଶନ ନାଇଁ କଲେ ନାଇଁ ହୁଏ, ହେଥିର୍ ଲାଗି ଏଇଟା ଦର୍ଶନ କରିଦେଲୁ ମଝିଆ ମୁଇଁ। ତ ମଝିଆ ତ ଫାର୍ଷ୍ଟ ଟାଇମ୍ ହେଇଛେ, ସେ ବି ବଢ଼ିଆ ଏନ୍ଜୟ କରିଛେ, ମୁଇଁ ବି ଏନ୍ଜୟ କରିଛେ। ମୁଇଁ ତ ଯେତେ ଥର ହେଲେ ବି କମ୍ ଲାଗୁଛେ, କାଏଁ ନା ମା'କେ ଦର୍ଶନ କରବା ଲାଗି ଦେଖୁଥିବ କେତେ ଭିଡ଼ ହେଇଛନ୍। ତ ଇଆଡ଼କେ ଦେଖୁଥିବ ରାଜା ରାଣୀ ମହଲ, ଆର୍ କାଣା କହେମି ତା। ତ ଆଜିର ବ୍ଲଗ୍ଟା କେନ୍ତା ଲାଗଲା ମତେ କହେବ। ଆର୍ ବ୍ଲଗ୍ଟା ଭଲ୍ ଲାଗିଥିବା ବେଲେ ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ କରିଦେବ। ଆର୍ ଯେ ଯେ ନୂଆ ଦେଖୁଛ ସେ ବି ସବସ୍କ୍ରାଇବ୍ କରିଦେବ। ଆର୍ ଏନ୍ତା ଡେଲି ଡେଲି ବ୍ଲଗ୍ ଦେଖବାର୍ ଲାଗି ମତେ ସବସ୍କ୍ରାଇବ୍ କରବ, କାଏଁ ନା ବ୍ଲଗ୍ ତ କଣ୍ଟିନ୍ୟୁ ନାଇଁ ଆସି ପାରବା, କାଏଁ ନା ମନିର୍ ଦେହ ଟିକେ ଭଲ୍ ନାଇଁ ନା, ହେଥିର୍ ଲାଗି। ତ ଆଗକେ କଣ୍ଟିନ୍ୟୁ କର୍ମା। ତ ଚାଲ, ଆଜି ଲାଗି ଏତ୍କି, ବାଏ ବାଏ, ଫେର୍ ସେ ଦେଖା।